ଇହାଦେ ଓଡ଼ିଶା ପୁଲିସରେ 7500 ପ୍ଲସ୍ ପୋଷ୍ଟ ବାହାରବାର୍ ଲାଗି ଯାଉଛେ। ଯଦି ଆପଣମାନେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍ ତ ଇ ଭିଡିଓକେ ଲାଷ୍ଟ ତକ୍ ଦେଖବେ। ଆଜି ମୁଇଁ ଆପଣକେ ବତାମି 2026ରେ ଓଡ଼ିଶା ପୁଲିସ ପକାବାର୍ ଲାଗି କେନ୍ କେନ୍ ସାର୍ଟିଫିକେଟ ମାନେ ଲାଗବା। ଇ ପାଞ୍ଚଟା ସାର୍ଟିଫିକେଟ ଯଦି ଆପଣଙ୍କର ପାଖେ ନି ନ ବେଲେ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, କେନ୍ କେନ୍ ସାର୍ଟିଫିକେଟ ଲାଗୁଛେ ଯେ ଆପଣମାନକେ ଡିଟେଲ୍ସରେ କହେମି। ଫାର୍ଷ୍ଟ ସାର୍ଟିଫିକେଟ ହେଲା ଏମ୍ପ୍ଲୟମେଣ୍ଟ ଏକ୍ସଚେଞ୍ଜ ସାର୍ଟିଫିକେଟ। ଇ ସାର୍ଟିଫିକେଟ ଯଦି ଆପଣଙ୍କର ପାଖେ ନି ନ ବେଲେ ଜଲଦି ଜଲଦି ଆପ୍ଲାଏ କରି ପକଉନ୍। ଆଉ ଯଦି ଆପଣଙ୍କର ପାସେ ଇ ସାର୍ଟିଫିକେଟ ପୁରୁଣାଟା ଅଛେ ବେଲେ ଆପଣ ନୂଆଟା ଆପ୍ଲାଏ କରୁନ୍, କାଏଁ ଯେ କି ଆପଣକେ ପଛେ ପ୍ରୋବ୍ଲେମ ନି ହେବାର କଥା। ଯେତେବେଲେ ପୋଷ୍ଟ ବାହାରି ଯାସି ସେତେବେଲେ ବହୁତଟେ ପିଲା ଇ ସାର୍ଟିଫିକେଟ ଅନଲାଇନ କରବାର୍ ଲାଗି ଆପ୍ଲାଏ କରସନ୍। ସେ ଟାଇମରେ ୱେବସାଇଟଟା ବହୁତ ସ୍ଲୋ ହେଇଯାସି ଆଉ ୱେବସାଇଟ ବି ଭଲସେ ନି ଖୁଲେ। ସେଥିଲାଗି ଯେତେ ଜଲଦି ହେବା ଆପଣମାନେ ଏମ୍ପ୍ଲୟମେଣ୍ଟ ଏକ୍ସଚେଞ୍ଜ ସାର୍ଟିଫିକେଟକେ ଆପ୍ଲାଏ କରିଦଉନ୍। ଆପଣମାନେ ଏବେରୁ ଯଦି ଆପ୍ଲାଏ କରି କରି ରଖିଥିବେ ଏମ୍ପ୍ଲୟମେଣ୍ଟ ଏକ୍ସଚେଞ୍ଜ ସାର୍ଟିଫିକେଟ ବେଲେ ଆପଣମାନେ ଇଜିଲି ସେ ଟାଇମରେ ପକେଇ ପାରବେ। ସେକେଣ୍ଡ ହେଲା କାଷ୍ଟ ସାର୍ଟିଫିକେଟ। ଯଦି ଇ ସାର୍ଟିଫିକେଟ ବି ଆପଣଙ୍କର ପାସେ ନି ନ ବେଲେ ଜଲଦି ଜଲଦି ଆପ୍ଲାଏ କରି ପକଉନ୍। ଆଉ ଆପଣଙ୍କର ପାଖେ ଯଦି ଇ ସାର୍ଟିଫିକେଟ ପୁରୁଣାଟା ଅଛେ ବେଲେ ବି ଆପଣ ନୂଆଟା ଆପ୍ଲାଏ କରି କରି ରଖିଦଉନ୍, କାଏଁ ଯେ କି ସେଇ ଟାଇମରେ ଆପଣକେ ପ୍ରୋବ୍ଲେମ ନି ହେବାର କଥା। କାଏଁ ଯେ କି ଆପଣମାନେ ଜାନିଛନ୍, ଯେତେବେଲେ ପୋଷ୍ଟ ବାହାରସି ସେତେବେଲେ ବହୁତଟେ ପିଲା ଆପ୍ଲାଏ କରସନ୍। ଯାର ପାଖେ କାଷ୍ଟ ସାର୍ଟିଫିକେଟ ନି ଥାଏ ସେ କାଷ୍ଟ ସାର୍ଟିଫିକେଟ ଆପ୍ଲାଏ କରସି, ଯାର ପାଖେ କାଷ୍ଟ ସାର୍ଟିଫିକେଟ ଥିସି ସେ ଓଡ଼ିଶା ପୁଲିସ ଆପ୍ଲାଏ କରସି। ସେଥିର୍ ଲାଗି ମୁଇଁ ଆପଣମାନକେ କହି ଦଉଛେଁ କି ଯଦି ଆପଣଙ୍କର ପାସେ କାଷ୍ଟ ସାର୍ଟିଫିକେଟ ଅଛେ, ଫିର୍ ବି ଆପଣ ନୂଆଟା ଗୁଟେ ଆପ୍ଲାଏ କରି ପକଉନ୍। ଆଉ ଗୁଟେ ହେଲା ରେସିଡେଣ୍ଟ ସାର୍ଟିଫିକେଟ। ଇ ସାର୍ଟିଫିକେଟ ବି ଆପଣଙ୍କର ପାସେ ଥିବାର କଥା। ଯେତେବେଲେ ଆପଣ କାଷ୍ଟ ସାର୍ଟିଫିକେଟକେ ଅନଲାଇନ କରୁଛନ୍, ହେତେବେଲେ ଆପଣ ରେସିଡେଣ୍ଟ ସାର୍ଟିଫିକେଟ ବି ଅନଲାଇନ କରିଦଉନ୍। କାଷ୍ଟ ଆର୍ ରେସିଡେଣ୍ଟ ସାର୍ଟିଫିକେଟ ଆପଣଙ୍କର ପାସେ ଥିବାର ଜରୁରୀ ହେ। 4 ନମ୍ବର ହେଲା ଆପଣଙ୍କର ପାଖେ ମାଟ୍ରିକ ସାର୍ଟିଫିକେଟ ଆର୍ +2 ସାର୍ଟିଫିକେଟ ଥିବାର କଥା। ଆଉ ଯଦି ଆପଣ ଗ୍ରାଜୁଏସନ କରି ସାରଲେ ନ ବେଲେ ଆପଣ ଗ୍ରାଜୁଏସନ ସାର୍ଟିଫିକେଟ ବି ଦେଇ ପାରବେ। ତାପରେ ହେଲା ଆପଣଙ୍କର ଆଧାର କାର୍ଡ ଲାଗବା ଆଉ ଆପଣଙ୍କର ଫଟୋ ଲାଗବା। ତାରପରେ ଯଦି ଆପଣ NCCରେ ମିଶିଥିଲେ ବେଲେ NCC certificate ଥିଲେ ଆପଣକେ 3 ମାର୍କା ଏକ୍ସଟ୍ରା ମିଲବା। ଯଦି ଆପଣଙ୍କର ପାସେ ଇ NCC certificate ନି ନ, ଫିର୍ ବି ଆପଣ ଆପ୍ଲାଏ କରି ପାରବେ। ଲାଷ୍ଟ ସାର୍ଟିଫିକେଟ ହେଲା ଡ୍ରାଇଭିଂ ଲାଇସେନ୍ସ। ଯଦି ଆପଣଙ୍କର ପାଖେ 4Yର ଅଛେ ବେଲେ ଆପଣ ଇନ ଦେଇ ପାରବେ। ଇଟା ବି ଅପସନାଲ ରହିଯିବା, ଆପଣଙ୍କର ପାଖେ ନି ଥିଲେ ବି ଚଲବା। ଇହାଦେ ଆପଣ ଜାନି ଯାଇଥିବେ କେନ୍ କେନ୍ ସାର୍ଟିଫିକେଟ ମାନେ ଲାଗୁଛେ ଯେ। ଜଲଦି ଜଲଦି ଆପଣ ଏମ୍ପ୍ଲୟମେଣ୍ଟ ଏକ୍ସଚେଞ୍ଜ ସାର୍ଟିଫିକେଟକେ ବନେଇ ଦଉନ୍ ଆଉ କାଷ୍ଟ ରେସିଡେଣ୍ଟ ସାର୍ଟିଫିକେଟକେ ବନେଇ ଦଉନ୍। କାଏଁ କି ଯେତେବେଲେ ପୋଷ୍ଟ ବାହାରବାର ସେତେବେଲେ ଆପଣମାନେ କରମି ବେଲେ ଆପଣଙ୍କର ୱେବସାଇଟ ବହୁତ ସ୍ଲୋ ହେଇଯାଏସି। ସେଥିର୍ ଲାଗି ମୁଇଁ ଆପଣମାନକେ କହେମି, ଯେତେ ଜଲଦି ହେବା ଆପଣମାନେ କାଷ୍ଟ ରେସିଡେଣ୍ଟ ଆଉ ଏମ୍ପ୍ଲୟମେଣ୍ଟ ଏକ୍ସଚେଞ୍ଜ ସାର୍ଟିଫିକେଟକେ ବନେଇ ଦଉନ୍। ଓଡ଼ିଶା ପୁଲିସ ଯେନ୍ ଏକ୍ଜାମ ହେବାର୍ ଲାଗି ଯାଉଛେ, ଇଟା CBT test ହେବାର୍ ଲାଗି ଯାଉଛେ, ଯେନେ କି କମ୍ପ୍ୟୁଟର ବେସ୍ଡ ଏକ୍ଜାମ ହେବାର୍ ଲାଗି ଯାଉଛେ। କମ୍ପ୍ୟୁଟରରେ ଆପଣମାନେ ଏକ୍ଜାମ ଦେବେ। କାଏଁ କି ପେପର ଲିକ୍ ବହୁତଟେ ଜାଗାରେ ହଉଛେ, ସେଥିର୍ ଲାଗି କମ୍ପ୍ୟୁଟର ବେସ୍ଡ ଏକ୍ଜାମ କରି ଦିଆଗଲା। ଇ ଭିଡିଓକେ ଯେତେ ହେବା ସବୁ ଷ୍ଟୁଡେଣ୍ଟ ମାନଙ୍କର ସେନେ ସେୟାର କରିଦଉନ୍ ଆଉ ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ସବସ୍କ୍ରାଇବ ବଟନକେ କ୍ଲିକ କରିଦେଇଥଉନ୍।